ଦେଖୁନ୍, ଇଟା ଆଏଜ୍ ସକାଲେ ଆମର୍ ଟିଫିନ୍। ଇଟା ହଉଛେ ପାନି ଗିନେ ବସାଲି, ଆଉ ଲୁଣ ଟିକେ ଆଉ ତେଲ ଟିକେ ଦେଇଦେଲି। ଇଟା ଯେନ୍ ମାଣ୍ଡିଆ ନାଇଁ ରଖିଛେଁ କେଁ, ମାଣ୍ଡିଆ ଗୁଣ୍ଡ, ସେଥି ରୁଟି କର୍ମି ଇଟା। ଦେଖୁନ୍, ଇଟା ଟିକେ ଟିକେ ଫୁଟିଗଲା କି, ବେଶୀ ଫୁଟବା ଦରକାର୍ ନାଇଁ। ଇଟା ଟିକେ ଫୁଟିଗଲା କି ସାଙ୍ଗେ ସାଙ୍ଗେ ସିମ୍ କରିଦେଲି, ଆଉ ଇଟାକେ ଭଲକି ଘାଣ୍ଟି ଦେଲି। ଗିନେ ପାନି ଦେଇଥିଲି, ଗିନେ ମାଣ୍ଡିଆ ଗୁଣ୍ଡ ଦେଲି। ତାପରେ ଇଟା ତାର୍ ସାଙ୍ଗେ ଖାଇବାର୍ ଲାଗି କିଛି ଟିକେ ହେନ୍ତା ଚଟନି ଟାଇପ୍ର ହେଲେ ଭଲ୍ ଲାଗ୍ସି ବେଲେ ଇଟା କରିଛେଁ। ବାଇଗଣ୍ ଚାରିଟା ବାରିଆଡ଼ୁ ଆନ୍ଲି, ଛୋଟ୍ ଛୋଟ୍ଟା କଷି ବାଇଗଣ୍। ଆଉ ପାତଲ୍ଘଣ୍ଟା ଆଉ ଲେସୁନ୍ ମୁଣ୍ଡେ ହେଟା ଛଡ଼େଇ ଦେଇଛେଁ। ଆଉ ସବୁକେ ଏକା ସାଙ୍ଗେ ପୁଡ଼େଇକିରି କଲେ ଇଟା ଭଲ୍ ଲାଗ୍ସି। ଆମର୍ ଚୁଲ୍ହି ନାଇଁ ବୋଲିକିରି ମୁଇଁ ଇଟାକେ ଭାଜିକିରି ଦେଇକିରି କରୁଛେଁ। ସବୁ ଏକା ସାଙ୍ଗେ ଦେଇଛେଁ। ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲକି ରଖୁନ୍। ବର୍ଷା ଦିନ ହେଲାନ, କେତନି କେତନି ମାଣ୍ଡିଆ 2 କେଜି ମୁଇଁ ପିସେଇ ଦେଇଥିଲି, ବେଲେ ଅଧା ରହିଯାଇଛେ, ପୋକ ପୁକା ହେଇଯିବା କେଁ ବୋଲି ରୁଟି ରୁଟା କରିକି ଖାଇଦେମୁ ବୋଇଲି। ଆଉ ରୁଟି କରସିଁ ବି ମଝି ମଝି, ଆଉ ରଖିଥିଲେ ଇଟା ଖରାପ ହେଇଯିବା ବେଶୀ ଦିନ ବୋଇଲି, ଆଉ ଇଟା ସବୁ କରିଦଉଛେଁ ଆଜି। ତାର୍ ସାଙ୍ଗେ ମାଣ୍ଡିଆ ରୁଟି ସାଙ୍ଗେ ତରକାରୀ ପତର୍ ଭଲ୍ ନାଇଁ ଲାଗେ, ଆମକୁ ତ ଭଲ୍ ନାଇଁ ଲାଗେ, ଆଉ କିଏ କେନ୍ତି କରସନ୍ ଯେ ମୁଇଁ ନାଇଁ ଜାଣି। ବେଲେ ଇଟା ବାଇଗଣ୍ ଟିକେ ବାରିଆଡ଼ୁ ଆଣିକିରି ହେଟାକେ ଭାଜିଛି ଚଟଣି କରିମି ବୋଲିକିରି। ଦେଖୁନ୍, ଇଟା ହେଇଗଲା। ମାଣ୍ଡିଆଟା କିଛି କଥା ନାଇଁ, ହେଟା ଗିନେ ତ ହେଟା କରିଦେଲି ଦେଖିଲେ, ଆଉ ଢାପିକି ରଖିଦେଇଥିଲି। ପୁରା ଥଣ୍ଡା ହେଲା ଉତରୁ ତେଲ୍ ଟିକେ ହାତେ ଦେଇକିରି ଭଲ୍ କରି ଚିଟକି ଦେବେ। ଭଲ୍ କରି ନାଇଁ ଚିଟକିଲେ ଫାଟିଯିବା, ଫାଟସି ଏଇଟା। କିନ୍ତୁ ଭଲ୍ କି ଚିଟକି ଦେଲେ ଦେଖୁନ୍ ପୁରା ବଢ଼ିଆ ଗୋଲ୍ ଗୋଲ୍ ରୁଟି ହେବା। ବେଲବାଟା ଟିକେ ଦେଖେଇ ନାଇଁ ପାରଲି, ବେଲବାଟା ବଢ଼ିଆ ହେସି, କିଛି ଅସୁବିଧା ନାଇଁ ହୁଏ। ପୁରା ଭଲ୍ କି ଚିଟକି ଦେବ ହେଲେ ଏନ୍ତା ବଢ଼ିଆ ଫୁଲବା ବି, କିଛି ଅସୁବିଧା ନାଇଁ ହୁଏ। ବହୁତ ଭଲ୍ ନାଇଁ ଲାଗଲେ ବି ଦେହର୍ ଲାଗି ଭଲ୍ ଏ, ନହେଲେ ବହୁତ ଭଲ୍ ନାଇଁ ଲାଗେ, ଖାଇ ହେସି, କିଛି ଖରାପ୍ ନାଇଁ ଲାଗେ। ଜଣେ ଜଣେ ସଉକ୍ରେ ଯେନ୍ତା ଖାଏସନ୍, ହେନ୍ତା ମତେ ହେତେ ସଉକ୍ ନାଇଁ ଲାଗେ, କିନ୍ତୁ କରିକିରି ଖାଏସୁଁ ଆମେ ମଝି ମଝି ଇଟା। ଏଟା ଦେଖୁନ୍, ଭାଜି ହେଇଗଲା। ତାପରେ ଆଉ ଗୁଟେ ଏଇଟା କରିଦେମି, ଏନ୍ତା କି ସବୁ ଯାକ କରିଦେମି। ଦେଖୁନ୍, ଏଇଟା ଅଧିକା ତେଲ୍ ହେଲେ ଭଲ୍ ନାଇଁ ଲାଗେ ବୋଲିକି ହେଟା ମୁଇଁ ସୋରଷ ତେଲରେ କରିଛି। ଘିଅରେ କି ରିଫାଇନ୍ରେ ବି କରିପାରନ୍ ଆପଣମାନେ। ଦେଖୁନ୍, ଏଇଟା ଏନ୍ତା କରି ସବୁକେ କରିଦେମି। ସେ ବାଇଗଣ ସେଟା ବି ସବୁ ହେଟା ଥଣ୍ଡା କରିଦେଇଛି, ଆଉ ପିଆଜ ଟିକେ କୁରକୁଟି କାଟି ଦେଇଛେଁ, ଆଉ ମିର୍ଚା ତ ହେତି ଭାଜି ଦେଇଛେଁ ବେଲେ ମିର୍ଚା ଆଉ କଞ୍ଚାଟା କାଟିକିରି ନାଇଁ ଦେଇନ। କଞ୍ଚାଟା କାଟିକି ଦେଲେ ଭଲ୍ ଲାଗ୍ସି। ଆଉ ତେଲ୍ ତୁଲା ବି ନାଇଁ ଦେଇ, କେତେ ତେଲ୍ ଖାଇବ ବୋଲିକି ନାଇଁ ଦେଇ, ତେଲ୍ ଟିକେ କଞ୍ଚା ସୋରଷ ତେଲ୍ ଦେଲେ ବି ଭଲ୍ ଲାଗ୍ସି। ଆଉ ଛିଟକି ଦେଇଦେଲି। ଆଚାର୍ ଟିକେ, ଆଚାର୍ ଭଲ୍ ଲାଗ୍ସି, ଲୁଣି ଆଚାର୍ ହେଟା। କେନ୍ତା ଲାଗଲା ଆମର୍ ଟିଫିନ୍ ଯେ କମେଣ୍ଟ କରି। ରହୁଛେଁ, ବାଏ।